ଜୁହାର, ମୁଇଁ ପ୍ରଶାନ୍ତି ଫେର୍ ସେ ସ୍ୱାଗତ କରୁଛେଁ ଆମର୍ ଇ ଚ୍ୟାନେଲ୍ ପାଠ୍ ସାଙ୍ଗେ ସାଠ୍ ଲର୍ନ ଆଣ୍ଡ କ୍ରିଏଟ୍‌କେ। ଆଜି ଆମେ ଚିହ୍ନମା କାହାକେ? ତାଳବ୍ୟ ସ, ମୂର୍ଦ୍ଧନ୍ୟ ସ, ଦନ୍ତ ସ, ହ ଆଉ କ୍ଷକେ ଚିହ୍ନମା। ଇଟାକେ କହେସନ୍ ତାଳବ୍ୟ ସ, ଇଟାକେ କହେସନ୍ ମୂର୍ଦ୍ଧନ୍ୟ ସ, ଆଉ ଇଟାକେ କହେସନ୍ ଦନ୍ତ ସ। ଠିକ୍ ଅଛେ? ତ ତାଳବ୍ୟ ସ କେନ୍ତି କରି ହେସି? ଗୋଲ ଗୁଟେ, ଟୁପି ଗୁଟେ, ତାହାକେ ଲାଗିକରି ଆଉ ଗୁଟେ ଟୁପି ଆଉ ବାଡ଼ିଟେ। ଇଟା ହେଲା କାଣା? ତାଳବ୍ୟ ସ। ଠିକ୍ ଅଛେ? ଦେଖ, ଇଟା ତାଳବ୍ୟ ସ। ତାଳବ୍ୟ ସ କେନ କେନ ଅଛେ ଦେଖମା। ଠିକ୍ ଅଛେ, ଦେଖ। ଇଟା କାଣା? ସର। ଇଟା କାଣା? ଇଟା ତାଳବ୍ୟ ସ। ଠିକ୍ ଅଛେ? ଇଟା କାଣା? ଯଶ। ଇନ କେନ ଅଛେ? ଇନ ଅଛେ। ଠିକ୍ ଅଛେ? ଇଟା କାଣା? ଦଶ। ଇଟା କାଣା? ତାଳବ୍ୟ ସ। ମୂର୍ଦ୍ଧନ୍ୟ ସକେ ଯିମା। ଠିକ୍ ଅଛେ? ଦେଖ, ମୂର୍ଦ୍ଧନ୍ୟ ସ କେନ୍ତା କରି ହେସି? ଆମେ ତ ଜାନିଛୁ ଆଗରୁ, ପକେ ପଢ଼ିଛୁ, ପର ପେଟେ ବାଡ଼ି ଗୁଟେ। କାଣା ହେଲା ଇଟା? ମୂର୍ଦ୍ଧନ୍ୟ ସ ହେଲା। ଦେଖ, ଔଷଧ। ଠିକ୍ ଅଛେ? ଔଷଧ, ଇନ କେନ ଅଛେ ସ? ଇଟା ମୂର୍ଦ୍ଧନ୍ୟ ସ ହେଲା। ହରଷ, ଇନ ଦେଖ, ସ କେନ ଅଛେ? ପଛାଡ଼େ ଅଛେ। ଠିକ୍ ଅଛେ? ତାପରେ ବରଷ, ଇନ କେନ ଅଛେ? ଇଟା ମୂର୍ଦ୍ଧନ୍ୟ ସ ହେଲା। ଇନ ମଝିରେ ଅଛେ ଆଉ ଇନ ଭୁଜନି ଆଡ଼େ ଅଛେ। ଠିକ୍ ଅଛେ? ଇଟା କାଣା? ଦନ୍ତ ସ। ଠିକ୍ ଅଛେ? ଦେଖ, ଦନ୍ତ ସ କେନ୍ତି କରି ହେସି? ଆମେ ତ ମକେ ପଢ଼ିଛୁ, ମ ପଢ଼ିଛୁ, ମକେ ଲେଖିଦେମା। କେନ୍ତି କରି ହେସି? ବାଡ଼ିଟେ, ଟୁପିଟେ, ଫେର୍ ଗୁଟେ ବାଡ଼ି, ଇଟା ମ ହେଲା। ମର ତଲେ ବାଡ଼ି ଗୁଟେ ଦେଲେ କାଣା ହେସି? ଦନ୍ତ ସ ହେସି। ଠିକ୍ ଅଛେ? ଦେଖ, ଇଟା ଦନ୍ତ ସ ହେଲା। ଦେଖ, ରସ, ଇନ କେନ ଅଛେ ଦନ୍ତ ସ? ଇଟା। ଇଟା କାଣା? ସତ ହେଲା। ଦନ୍ତ ସ କେନ୍ଟା? ଇଟା ହେଲା। ଶଶ, ଇନ ଦନ୍ତ ସ କେନ୍ଟା? ଇଟା ହେଲା। ଇନ ତାଳବ୍ୟ ସ ଆଉ ଦନ୍ତ ସ ଅଛେ। ଶଶ, ଠିକ୍ ଅଛେ? ଶ, ଶ, ଇଟା ହଉଛେ ଦନ୍ତ ସ। ଠିକ୍ ଅଛେ? ଦେଖ, ହ। ହକେ କେନ୍ତା କରି ଲେଖା ହେସି? ଦେଖ, ଆମେ ଦ ଜାନିଛୁ, ପହିଲା ଦ ଲେଖିଦେମା, ହେଲା? ଆଉ ତଲେ ଇଆଡ଼ୁ ଇନୁ କରି ବାଡ଼ିଟେ, ଆଉ ଇନ ଲମ୍ବା ବାଡ଼ିଟେ। ହେଇଗଲା କାଣା? ହ। ଦେଖ, ଇଟା କାଣା? ହ। ଇନ ଦେଖ, ହସ। ଆମେ ଯେନ୍ଟା ହସୁଁ, ସେଟାକେ କାଣା କହେସନ୍? ହସ। ହ, ଠିକ୍ ଅଛେ? ହଳ। ହ କେନ୍ଟା? ଇଟା, ଠିକ୍ ଅଛେ? ଇନ ଦେଖ, ହ ଇଟା, କିନ୍ତୁ ଇନ ଦେଖ କେନ ଅଛେ ହ? ଦେଖ, ଇଆଡ଼େ ଅଛେ ହ ନା? ରହ, ହେଲା। ହସ, ହଳ, ରହ। ଠିକ୍ ଅଛେ? ତାପରେ କ୍ଷକେ ଚିହ୍ନମା। ଠିକ୍ ଅଛେ? ଦେଖ, କ୍ଷ କେନ୍ତି ଲେଖା ହେସି? ମୂର୍ଦ୍ଧନ୍ୟ ସ ତ ଜାନିଛ, ମୂର୍ଦ୍ଧନ୍ୟ ସ କେନ୍ତି କରି ହେସି? ଇହାଦେ ଦେଖଲା ଏନ୍, ଇଟା ମୂର୍ଦ୍ଧନ୍ୟ ସ ହେଲା। ଦେଖ, ମୂର୍ଦ୍ଧନ୍ୟ ସ ଲେଖିଦେବ, ତାପରେ ବାଡ଼ି ଗୁଟେ, କାଣା ହେଲା? କ୍ଷ। ଇଟା କାଣା? ଇଟା କ୍ଷ। ଠିକ୍ ଅଛେ? କ୍ଷତ ହେଲା। ଇଟା ଦେଖ, କ୍ଷ। ବକ୍ଷ ହେଲା। ଇଟା କେନ୍ଟା? କ୍ଷ, ଏରେ ହେଲା। ତାପରେ ଲକ୍ଷ୍ୟ, ଇଟା କ୍ଷ। ଠିକ୍ ଅଛେ? ଦେଖ, କ୍ଷ ମାନେ କେନ୍ ଅଛେ? କ୍ଷ, କ୍ଷ, କ୍ଷ। କ୍ଷତ, ବକ୍ଷ, ଲକ୍ଷ୍ୟ। ଇନ ଅଛେ ଡେବ୍ରି ଆଡ଼େ, ଇନ ଅଛେ ଭୁଜନି ଆଡ଼େ, ଇନ ବି ଅଛେ ଭୁଜନି ଆଡ଼େ। ତ ଆଜିର୍ ଲାଗି ଏତ୍କି। ଆମେ ତିନ୍ହି ସକେ, ହକେ ଆଉ କ୍ଷକେ ଚିହ୍ନଲା। ଠିକ୍ ଅଛେ? ଯଦି ଭିଡିଓଟା ଭଲ୍ ଲାଗିଛେ ବେଲେ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ, ଆଉ କାଣା କରବ? ସେୟାର କରିଦେବ। ରହୁଛେ, ବାଏ, ଜୁହାର।